ନମସ୍କାର ସମସ୍ତଙ୍କେ, ମୁଇଁ ସିଦ୍ଧାନ୍ତ କୁମାର ପଣ୍ଡା, ଆମର ଟିମ୍ ଶ୍ମଶାନ ବନ୍ଧୁରୁ। ଆଜି ଠାନୁ ଆମର ଗୁଟେ ନୂଆ ଅଭିଯାନ ଆରମ୍ଭ ହେଲା। ଆମର ଫେସବୁକ୍, ଟ୍ୱିଟର, ୟୁଟ୍ୟୁବ୍, ଇନଷ୍ଟାଗ୍ରାମ ଆଜି ଠାନୁ ଆରମ୍ଭ ହେଲା। ବିଗତ ଦିନରେ ଆମେ ଯେନ୍ ସାମାଜିକ କାମ ମାନେ କରିଛୁଁ ଏବଂ ଯେନ୍ଟା କରୁଛୁଁ ଆଉ ଆଗକେ କରବାର୍ ଲାଗି ଯାଉଛୁଁ, ସେତାର୍ ଲାଗି ଆମେ ଇଟା ଗୁଟେ ମାଧ୍ୟମ କରିଛୁଁ, ୟୁଟ୍ୟୁବକେ, ଫେସବୁକ୍, ଆପଣଙ୍କର ଟ୍ୱିଟର, ଇନଷ୍ଟାଗ୍ରାମ। ଆମେ ଗୁଟେ ଆମର ଟୋଲ୍ ଫ୍ରି ନମ୍ବର ଦେମୁ ଉପରେ। ଯେନ୍ ପ୍ରକାର ଲୋକମାନକେ ଆମେ ସେବା କରି ଆଇଛୁଁ, ଆଗକେ ସେ ସେବା କରବାର୍ ଲାଗି ସୁନ୍ଦରଗଡ଼ ଜିଲ୍ଲା ହଉ କି ଓଡ଼ିଶା କେନ୍ସି ଜାଗାରେ ହଉ, ଯେନ୍କି ଆମେ ପହଞ୍ଚି ପାରୁ, ଆମର ରିଚେବୁଲ୍ ହେ। ବିଗତ ଦିନେ ଆମେ କାଣା କାଣା କରିଛୁଁ, ଆପଣମାନେ ସମସ୍ତେ ଜାଣିଛନ୍। ଆଉ ଆମର ତ ଏବେ ବି ଚାଲିଛେ, ସୋସିଆଲ କାମ ମାନେ ସବୁ ଚାଲିଛେ, ବିଭିନ୍ନ ସୋସିଆଲ କାମ ମାନେ। ଆଉ ଏଇ କାମଟାକେ ଆହୁରି ଆଗକେ ନେବାର୍ ଲାଗି ଆମେ ଆପଣମାନଙ୍କର ସହଯୋଗ ଦରକାର କରୁଛୁ। ଯେନ୍ତା କି ଆମେ ୟୁଟ୍ୟୁବଟା ଏବେ ଷ୍ଟାର୍ଟ ହଉଛେ ଆଜି। ଇ ୟୁଟ୍ୟୁବକେ ଆପଣମାନକେ ଆମେ ଗୁଟେ ନିବେଦନ କରମୁ ଯେ ସେୟାର କରୁନ୍, ଲାଇକ୍ କରୁନ୍। ଆମର ଉପରେ ଗୁଟେ ଟୋଲ୍ ଫ୍ରି ନମ୍ବର ଦିଆ ହେଉଛେ, ସେ ଟୋଲ୍ ଫ୍ରି ନମ୍ବରରେ ଆମକେ ଫୋନ୍ କଲେ 24 ଆୱାର ସେ ଟୋଲ୍ ଫ୍ରି ନମ୍ବର ଆମର ଅନ୍ ରହେବା। ଆଗକେ ଇ କାମଟା ବି ଆମେ ଜାରି ରଖମୁ, ଆଉ ନିଶ୍ଚିତ ଭାବେ ଆପଣ ଏଟାକେ ସହଯୋଗ କରବେ।